ହ୍ୟାଲୋ ଏଭ୍ରିୱାନ୍, ଶିବାଂଶ ମମ୍ କିଚେନ୍‌କେ ଆପଣମାନଙ୍କର ସ୍ୱାଗତ। ଆଜି ଆମେ ମଟନ୍ ଆଉ ଆଲୁ ଦେଇକିରି ଗୁଟେ ତରକାରୀଟେ ବନାମା। ତ ଚାଲୁନ୍ ଦେଖମା ମୁଇଁ ଏଟାକେ କେନ୍ତା କିନା ବନେଇଛେଁ। ମଟନ୍ ଆଲୁ ତରକାରୀ ବନାବାର୍ ଲାଗି ଆମକେ କାଣା କାଣା ଦରକାର, ଆମେ ପହଲା ଦେଖିନେମା। ଇନ ମୁଇଁ ଅଧା କେଜି ଖାସି ମାଂସ ନେଇଛେଁ, ଏଟା କେଡ଼େ କେଡ଼େ ପିସ୍‌ରେ କାଟିଛେଁ, ଦେଖିନଉନ୍। ଇନ ମୁଇଁ ଆଲୁ ତିନିଟାକେ ଦୁଇ ଦୁଇ ଫାଲ୍ କରିକି ନେଇଯାଇଛେଁ। ଏଟା ହଉଛେ ଅଦା ରସୁଣର ପେଷ୍ଟ। ଏଟା ହଉଛେ ଜିରା, ଦୁଇଟା ଇଲାଇଚି, ଡାଲଚିନି, ଦୁଇଟା ଶୁଖା ମିର୍ଚା ଆଉ ଦୁଇଟା ତେଜପତରକେ ନେଇଛେଁ। ଡାଲଚିନିକେ ଆଉ ଇଲାଇଚିକେ ମୁଇଁ ଟିକେ ଟିକେ ଠେସି ନେଇଛେଁ, ଯେନ୍ଥିରେ କି ତାର ଫ୍ଲେଭରଟା ଟିକେ ଭଲସେ ଏନହାନ୍ସ ହେବା। ଆଉ ଏଟା ମୁଇଁ ଚାରିଟା ପିଆଜକେ କାଟିକିନା ନେଇଛେଁ। ତ ମୁଇଁ କଢ଼େଇରେ ଟିକେ ସୋରଷୋ ତେଲ ନେଇଯାଇଛେଁ। ତେଲ ଆମର ଗରମ ହେଇଗଲାନ। ଏବେ ଆମେ ପହଲା ଆଲୁକେ ଫ୍ରାଏ କରିଦେମା। କଢ଼େଇରେ ଯେନ୍ ତେଲ ବାକି ରହିଯାଇଥିଲା, ଏବେ ଆମେ ସେଥିରେ ତରକାରୀକେ ରାନ୍ଧମା। ଏବେ ଆମେ ଯେନ୍ ଇ ମସଲା ନେଇଥିଲା, ଗୁଟା ମସଲା, ଏଟାକେ ଆମେ ଏଥିରେ ଦେଇଦେମା। ଏବେ ଆମେ ଏଥିରେ ପିଆଜ ଦେଇଦେମା। ପିଆଜକେ ପୁରା ଆମେ ଲାଲ ହେବା ତକ୍ ଭାଜମା। ପିଆଜଟା ଯେତ୍କି ଲାଲ ହେବା, ଆମର ମଟନଟା ହେତ୍କି ହିଁ ଟେଷ୍ଟ ଲାଗ୍ବା। ପିଆଜଟା ଆମର ହାଲକା ଲାଲ ହେଇଗଲାନ। ଏବେ ଆମେ ଯେନ୍ ଶୁଖା ମସଲା ରଖିଥିଲା, ସେଟାକେ ଦେଇଦେମା। ଏଟାକେ ଭଲସେ ମିଶେଇଦେମା ପିଆଜ ସାଙ୍ଗେ। ମିର୍ଚା ଗୁଣ୍ଡଟା ପିଆଜରେ ଦେଲେ କାଣା ହେସି କି ମାଂସର କଲରଟା ଭଲ୍ ଆଏସି। ମସଲାଟା ଭଲସେ ପିଆଜ ସାଙ୍ଗେ ମିଶିଗଲା ପରେ ଏବେ ଆମେ ଯେନ୍ ଅଦା ରସୁଣ ପେଷ୍ଟ ବାଟିକି ରଖିଥିଲା, ସେଟା ଦେଇଦେମା। ଏଟାକେ ଭଲସେ ମିଶେଇଦେମା। ଏବେ ଇ ମସଲାକେ ଆମେ ଭଲସେ କଷମା, ପୁରା 10ରୁ 15 ମିନିଟ୍ କଷମା। ଇ ମସଲାକେ ଆମେ ଯେତ୍କି କଷମା, ମଟନର ଟେଷ୍ଟ ହେତ୍କି ଭଲ୍ ଆସ୍ବା। ମସଲାକେ କଷି ହେବାର 10 ମିନିଟ୍ ହେଇଗଲାନ। ଏବେ ଆମେ ଲିଡ୍‌କେ ଅଲଗେଇ ଦେମା। ଏବେ ଦେଖୁନ୍, ଆମର ମସଲାଟା ପୁରା ଭଲସେ ଭାଜି ହେଇଯାଇଛେ, ତାର ସାଇଡ୍ ସାଇଡ୍‌ରୁ ତେଲ୍ ବି ବହୁତ ଭଲସେ ଛାଡ଼ି ଯାଇଛେ। ଏବେ ଆମେ ଯେନ୍ କାଟିକିରି ରଖିଥିଲା ମଟନ୍, ସେଟାକେ ମସଲାରେ ଲଗେଇଦେମା। ଆମର୍ ମଟନ୍‌ଟା ମସଲା ସାଙ୍ଗେ ଭଲସେ ମିଶି ଯାଇଛେ। ଏବେ ମଟନ୍‌ରୁ ପାଣି ବାହାରବା, ତ ଆମେ ଇତାର୍ ଉପରେ ତାର୍ ଲିଡ୍‌କେ ବନ୍ଦ କରିକିରି ତାର୍ ପାଣି ବାହାରବାର୍ ତକ୍ ୱେଟ୍ କର୍ମା। ଆମକୁ ଇଟା ଢାବବାର୍ 5 ମିନିଟ୍ ହେଇଗଲାନ। ଏବେ ଆମେ ଏଟାକେ ଖୁଲିକିରି ଦେଖମା। ଦେଖୁନ୍, ମୁଇଁ ଏଥିରେ ବିଲକୁଲ ବି ପାଣି ଆଡ଼୍ ନାଇଁ କରି, କିନ୍ତୁ ଏଥିରେ କେତେ ପାଣି ବାହାରି ଯାଇଛେ ଯେ। ଏବେ ଏ ପାଣି ଶୁଖବାର୍ ତକ୍ ଆମେ ମାଂସକେ କଷମା। ଦେଖୁନ୍, ଏବେ ମାଂସର ପୁରା ପାଣି ମରି ଯାଇଛେ। ଏବେ ଆମେ ଯେନ୍ ଭାଜିକିରି ରଖିଥିଲା ଆଲୁ, ସେଟାକେ ମାଂସରେ ଦେଇକିରି ଭଲସେ ମସଲା ସାଙ୍ଗେ ମିଶେଇ ଦେମା। ମାଂସ ଆଉ ଆଲୁ ପୁରା ଭଲସେ ମସଲା ସାଙ୍ଗେ ମିଶି ଯାଇଛେ। ଏବେ ଆମେ ଏଟାକେ ପ୍ରେସର କୁକରରେ ଟ୍ରାନ୍ସଫର କରିଦେମା। ଏବେ ଆମେ ଗରମ ପାନି ଟିକେ କଢ଼େଇରେ ଦେଇଦେମା, ଆଉ ଯେନ୍ ବାକି ଲଟକିଛେ ମସଲା, ଏଟାକେ ବି ଆମେ ପ୍ରେସର କୁକରରେ ଦେଇଦେମା। ଆପଣ ଯେତ୍କି ଝୋଳ କି ଆପଣ ଯେତ୍କି ଗ୍ରେଭି କରବାର୍ ଲାଗି ଚାହୁଁଛନ୍, ଆପଣ ହେତ୍କି କରବେ। ଦେଖୁନ୍, ପାନିଟା ଫୁଟି ବସଲାନ। ଏବେ ଆମେ ଇତାର ଲିଡ୍‌କେ ବନ୍ଦ କରିଦେମା। ଏଟାକେ ପ୍ରେସର କୁକରରେ ବସେଇ ଦେଲା ପରେ ଆମେ ପହଲା ଏଟାକେ ଫୁଲ୍ ଫ୍ଲେମ୍‌ରେ ଗୁଟେ ସିଟି ଦେଇଦେମା। ତାରପରେ ଏଟାକେ ଫ୍ଲେମ୍‌କେ ପୁରା ସ୍ଲୋ କରିକିରି 10 ମିନିଟ୍ ତକ୍ ଏଟାକେ କୁକ୍ କର୍ମା। ଆମର ଏଟା ପ୍ରେସର କୁକରରେ ବସାବାର 10 ମିନିଟ୍ ହେଇଗଲାନ। ଏବେ ଆମେ ଗ୍ୟାସର ଫ୍ଲେମ୍‌କେ ବନ୍ଦ କରିଦେମା। ଦେଖୁନ୍, ଏଥିରେ ପ୍ରେସର ପୁରା ଭରିକିନା ଅଛେ। ଏ ପ୍ରେସର ଯେତେବେଲେ ତାର ନିଜେ ନିଜେ ରିଲିଜ୍ ହେବା, ତାରପରେ ଆମେ ଏ ପ୍ରେସର କୁକରର ଲିଡ୍‌କେ ଖୁଲମା। ଦେଖୁନ୍, ଆମର ପ୍ରେସର କୁକରର ପ୍ରେସର ପୁରା ରିଲିଜ୍ ହେଇଗଲାନ, ଆଉ ଏଥିରେ ପ୍ରେସର ନାଇଁନ। ଏବେ ଆମେ ଏଟାକେ ଖୁଲମା। ତ ଦେଖୁନ୍, ଆମର ମଟନ୍ ପୁରା ହେଇଯାଇଛେ। ତ ଏବେ ଚେକ୍ କରିଦେମା ଏବେ ଆମେ କି ମଟନ୍ ସିଝିଛେ କି ନାଇଁ। ମଟନ୍ ପୁରା ଭଲସେ ସିଝି ଯାଇଛେ। ଏବେ ଆମେ ଏଥିରେ ଧନିଆ ପତ୍ର ଟିକେ କାଟିକିରି ଦେଇଦେମା। ଏବେ ଧନିଆ ପତ୍ର ଦେଇକିରି ଏଟାକେ ଆମେ 2 ମିନିଟ୍ ଲାଗି ଢାପିକିନା ରଖିଦେମା। ତ 2 ମିନିଟ୍ ହେଇଗଲାନ, ଏବେ ଆମେ ଏଟାକେ ସର୍ଭ କର୍ମା। ତ ଦେଖୁନ୍, ଆମର୍ ମଟନ୍ ଆଳୁର ଝୋଳ ପୁରା ରେଡି ହେଇଯାଇଛେ। ତ ଇଟାକେ ଆପଣ ଜରୁର ଘରେ ଟ୍ରାଏ କରବେ ଆଉ ମତେ କମେଣ୍ଟ କରିକିରି ବତାବେ ଇଟା କେନ୍ତା ଲାଗଲା। ଯଦି ଆପଣମାନଙ୍କୁ ମୋର୍ ଇ ମଟନ୍‌ର ରେସିପିଟା ଭଲ୍ ଲାଗିଥିବା, ତ ଆପଣମାନେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରିଦଉନ୍, ସେୟାର କରିଦଉନ୍, କମେଣ୍ଟ କରୁନ୍, ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। Thank you for watching.